ଭେଣ୍ଡି ଚାଷ୍ ଦେଖବାର୍କେ ଗଲେ ମେନଲି ଖରା, ବର୍ଷା ଓ ଶୀତ୍, ଇ ତିନ୍ହି ମାସେ ହେଇଥିସି। ଭେଣ୍ଡି ଚାଷଟା ଚାଷୀମାନଙ୍କର୍ ଲାଗି ବହୁତ ଲାଭଦାୟୀ ଚାଷଟିଏ ଆଉ ସହଜିଆ ଚାଷଟିଏ। ଭେଣ୍ଡି ପ୍ରୋଟିନ୍, କ୍ୟାଲସିୟମ୍ ଆର୍ ଭିଟାମିନ୍ ଆଉ ଅନେକଟି ମିନେରାଲର ଭଣ୍ଡାର ଏ। ତ ଆସୁନ୍ ଜାନମା ଏ ଭିଡ଼ିଓରେ ଆପଣ କେନ୍ତି ଭେଣ୍ଡି ଚାଷ୍ କରିପାରବେ। ଜୁହାର, ଜୟ ମା ସମଲେଇ ଓ ଆପଣ ଦେଖୁଛନ୍ ସ୍ମାର୍ଟ ଫାର୍ମର। ଭେଣ୍ଡି ଚାଷ୍ ଲାଗି ଭଲ୍ ସମୟ କାଣା? ମେନଲି ଏପ୍ରିଲରୁ ଜୁନ୍ ଶେଷ ତକ୍ ବଢ଼ିଆ ମାସ୍ ଏ, ଯଦି ଆପଣ ଖରା ମାସେ ଭେଣ୍ଡି ଚାଷ୍ କରୁଛନ୍। ବିହନ ପକାବାର୍ ଆଉ ଚାଷ୍ କରବାର୍ ପ୍ରଣାଳୀ। ଭେଣ୍ଡି ଚାଷ୍ ଲାଗି ଧାଡ଼ି ମଝିନୁ କମ୍ ସେ କମ୍ 45 ସେଣ୍ଟିମିଟର ଦୁରିଆ ରଖୁନ୍। ଯଦି ଭେଣ୍ଡି ପଲ୍ହା ନ ପକେଇ କରି ଡାଇରେକ୍ଟ ଖେତ୍ ଜମିନୁ ଲଗା ଯାଉଛେ, ତାହେଲେ ମଞ୍ଜିକେ 1ନୁ 2 ସେଣ୍ଟିମିଟର ଗହିରରେ ରଖୁନ୍। ଭେଣ୍ଡି ଚାଷ୍ ଲାଗି ଉପଯୋଗୀ ମାଏଟ୍ ଆଉ ଜମି ପ୍ରସ୍ତୁତି। ଭେଣ୍ଡି ଚାଷ୍ ଲାଗି ମାଏଟ୍‌ର pH 7ରୁ 7.8 ହେଲେ ଭଲ୍। ପହେଲା ଜମିକେ ଦୁଇ ତିନ୍ ଥର ହଲ୍ କରିନଉନ୍। ଆସୁନ୍ ଜାନମା ଭେଣ୍ଡିରେ ସାର୍ କେନ୍ତି ପ୍ରୟୋଗ କରବେ। ଭେଣ୍ଡି ମଞ୍ଜି ଲଗାବାର 15ରୁ 20 ଦିନ ପରେ ଯେତେବେଲେ ଗୁଟେ ଦୁଇଟା ପତର୍ ଦିଶବାର ଆରମ୍ଭ ହେବା, ସେ ସମୟରେ ୟୁରିଆର ପ୍ରୟୋଗ କରିପାରବେ। 1 ଏକର ଜମିରେ 15ରୁ 20 କେଜି ୟୁରିଆ ଖତ୍ ପ୍ରୟୋଗ କରୁନ୍। ଇତାର ବଦଲା ଆପଣ NPK ବି ଆଉ ବାୟୋବେଟିକ୍ ବି ମିଶେଇ କରି ବ୍ୟବହାର କରିପାରବେ, ଯାହା ଦ୍ୱାରା ଭେଣ୍ଡି ଗଛ୍ ଭଲ୍ ଗ୍ରୋଥ୍ ହେଇଥିସି। ଆପଣମାନେ ଯଦି ଭେଣ୍ଡି ଚାଷ୍ କରୁଛନ୍, ଗୁଟେ ଜିନିଷ୍ ଧ୍ୟାନ ଦେବେ, ଭେଣ୍ଡି ପତର୍ ହଲଦିଆ ହେବାର୍କେ ଲାଗିଥିସି, ଯେନ୍ଟା ଗୁଟେ ଭାଇରସ୍ ଦ୍ୱାରା ହେଇଥିସି।